ऑस्ट्रेलिया से आए हो तुम? पासपोर्ट दिखाओ, दिखाओ। ପଶ୍ଚିମ ଓଡ଼ିଶାର ବଡ଼ ବଡ଼ ସିଙ୍ଗର ମାନେ, କ୍ରିଏଟର ମାନେ, କମେଡ଼ିଆନ ମାନେ କାହିଁ ଶୁଇଛ ଏଖେନ୍ ଯାକର? ଦେଶ୍ ନେ କାଣା ହଉଛେ ନି ହଉଛେ ଏଖେନ୍ ଯାକର କିଛି ଜାନି ନି ପାରବାର୍ କେଁ? ଯେତ୍କି ବି ବଡ଼ ବଡ଼ ଆମର୍ ପଶ୍ଚିମ ଓଡ଼ିଶାର ଟପ୍ ଟପ୍, ଯେନ୍ଟାକି ହାଇ ଲେଭେଲର ଯେତ୍କି ବି ସିଙ୍ଗର ମାନେ ଅଛ, କ୍ରିଏଟର ମାନେ ଅଛ, କମେଡ଼ିଆନ ମାନେ, ନାଁ କେତେ ଲୋକର୍ ଧରବି? ବହୁତ ଲୋକର ନାଁ। କାହାରି ନାଁ ମେନସନ୍ କରବାରଟା ଭିଡ଼ିଓଟା ପସିବଲ୍ ନି ହଏ ଭିଡ଼ିଓରେ। ମାନେ ଡରେ ମୁଇଁ ନି ଧରବାର୍ ହେନ୍ତା କଥା ନୁହେଁ। ଡରେ ମୁଇଁ ନି ଧରବାର୍ ନାଁ ବୋଲିକରି ହେନ୍ତା କଥା ନୁହେଁ। ନାଁ ଧରବାର୍ ଥି କିଛି ନିନ। ମୁଇଁ ଗଲତ୍ ନି କହେବାର୍ ଯେ ମୁଇଁ ଜଣକର୍ ନାଁ ନି ଧରେ କି ଜଣକର୍ ଇଏ ନି କରେ, ହେନ୍ତା ମୁଇଁ ନି ଭାବବାର୍। ଦିଲ୍ଲୀ ଯନ୍ତର ମନ୍ତର ପ୍ରୋଟେଷ୍ଟ ଯେନ୍ ଚାଲିଛେ, ଛୋଟ୍ ଛୋଟ୍ ଛୁଆମାନକୁ ନେଇକରି, କମ୍ କମ୍ ବୟସର ଛୁଆମାନକୁ ନେଇକରି, 16, 17, 18 ବର୍ଷର ଛୁଆମାନକୁ ନେଇକରି ତାଙ୍କର୍ ଧାରଣାରେ ଯେନ୍ ପେପର ଲିକ୍ ଲାଗି ତାଙ୍କର୍ ହକ୍‌ର ନ୍ୟାୟ ମାଗୁଛନ୍, ମାନେ ହକ୍‌ଟା ତାଙ୍କର୍ ମାଗୁଛନ୍, ମାନେ ଜଷ୍ଟିସ୍ ମାଗୁଛନ୍, ନ୍ୟାୟ ମାଗୁଛନ୍। ସେଟା କାଣା ସେମାନେ ଗଲତ୍ କରୁଛନ୍ କାଁ? ସେଥିର୍ଲାଗି କେନ୍ତା ମାର୍ ଖାଉଛନ୍ ପୋଲିସ୍ ମାନଙ୍କର୍ନୁ। ସେଟା ସତେ ପୋଲିସ୍ ହାତ୍ କି ଡୁପ୍ଲିକେଟ୍ ପୋଲିସ୍ ହାତ୍ କି ମାନେ ଭଡ଼ା ଦିଆ ପୋଲିସ୍ ହାତ୍, ସେଟା ତ ମୁଇଁ ନି ଜାନି। ଲେକିନ୍ ଆମର୍ ସାରା ଦେଶ୍‌ଟା ଛାଇଗଲାନ, ପୁରା ଇଣ୍ଟରନେଟ୍‌ରେ ଖାଲି ହେଟା ହିଁ ଚାଲୁଛେ। ଲେକିନ୍ ଆମର୍ ପଶ୍ଚିମ ଓଡ଼ିଶାର ବଡ଼ ବଡ଼ ମାନେ କଲାକାର୍ ମାନେ କାହିଁ ଶୁଇଛନ୍ ତ ମୁଇଁ ଜାନି ନି ପାରବାର୍ ଏଖେନ୍ ଯାକର୍ କେ। अरे देवा, ये गड़बड़। ଶିକ୍ଷାମନ୍ତ୍ରୀ ଆମର୍ ଓଡ଼ିଶାର ହେଇଛେ, ଓଡ଼ିଶାର ଶିକ୍ଷାମନ୍ତ୍ରୀ ଏ, ସାରା ଦେଶର, ଆମର୍ ଭାରତର ଶିକ୍ଷାମନ୍ତ୍ରୀ ଓଡ଼ିଶାର ଏ, ସେଥିର୍ଲାଗି ବୋଲିକରି ଉମା ଦା କିଛି ନି କହେବାର୍ କେଁ? କାଁଜେ କହେଲେ ଉମା ଦା ଗୁଟେ ଗୀତ୍ ଗାଇଛେ ନା, ମୋଦି ଜି କି ଗ୍ୟାରେଣ୍ଟି। ଆଉ ଧର୍ମେନ୍ଦ୍ର ପ୍ରଧାନ ଆମର ଅତି ନିଜର ବୋଲିକରି ଭାଇଲ୍, ସେଥିର୍ଲାଗି ଉମା ଦା କଲେ କଲେ ଥିବା, କିଏ କହିପାରେ କି ଉମା ଦା ସେଟା ପ୍ୟାର୍ ସେ ଗାଇଛେ କି ତାଙ୍କର୍ କାଏଁଥିର୍ ହିସାବ୍ ନେ ଗାଇଛେ, ସେଟା ସେ ଜାନବା। କି ତାକେ ପଏସା ଦିଆଗଲା ଉମା ଦାକେ, ସେଥିର୍ଲାଗି ଗାଏଲା ଉମା ଦା। ସେଟା ତାର୍ ନିଜର୍ ବ୍ୟକ୍ତିଗତ କଥା। ଲେକିନ୍ ଏଖେନ୍ ତ ଗଲତ୍ ହଉଛେ ନା, ଏଖେନ୍ ତ ମୁହୁଁ ଖୁଲବାର୍ ଅଛେ କି ନିନ, ଆବାଜ୍ ଉଠାବାର୍ ଅଛେ କି ନିନ? କାଏଲ୍‌କେ କାଏଲ୍ ଯଦି ତମର୍ ଛୁଆ ଭିତରେ କି ଆମର୍ ଛୁଆ ଭିତରେ ଯଦି ହେଲେ, ଏନ୍ତା ଯଦି ଅଲଗା ଲୋକ୍, ଯଦି ବାହାର୍ ମାନେ ଷ୍ଟେଟ୍‌ର ଲୋକ୍ ମାନେ ଚୁପ୍ ରହିଗଲେ ତମେ କେନ୍ତା କରବ? Good question. ତମେ ବୋଲିକରି ନି, ଆମେ କେନ୍ତା କର୍ମା? ଉମା ଦାର କାଣା ଛୁଆ ନିନ କାଁ? ଥିବା କି ନି ଥିବା? ମୁଇଁ ତ ଅଛେ କି ନି ସେଟା ନି ଜାନି ଏତେ ଖାସ୍। ଗୁଟେ ଜାନିଥିଲି, ଗୁଟେ ବାବୁ ଛୁଆକେ ଜାନିଥିଲି। ଲେକିନ୍ ଉମା ଦା ହେଲା, ମଣ୍ଟୁ ଛୁରିଆ ହେଲା, ରୁକୁ ସେନା, ଆଶିଷ କୁମ୍ଭାର, ଯଶୋବନ୍ତ ସାଗର, ରୋହିତ ଦୀପ, ମନୋଜ ମିଶ୍ର, ଟିଙ୍କୁ ଟିଙ୍ଗାଲୁ, ଯୋଗେଶ ଜଜୋ, ମିଷ୍ଟର ଚାନ୍ଦ, କେଦାର ପଟେଲ, ମନ ପଟେଲ, ଯେତ୍କି ବି କମେଡ଼ିଆନ୍ ନୁ ଧରିକରି ଅର୍ଚ୍ଚନା ପାଢ଼ୀ, ଅର୍ଚ୍ଚନା ପାଢ଼ୀ ହେଲେ କାହିଁ ଅଛେ ଏଖେନ୍ ଯାକର୍? ଅନାମିକା ଆଚାର୍ଯ୍ୟ, ଅନ୍ତରା ଚକ୍ରବର୍ତ୍ତୀ, ଆଉ ରୋଜାଲିନ୍ ସାହୁ, ଯେତେ ବି ବଡ଼୍ ବଡ଼୍ ମାନେ ସିଙ୍ଗର୍ ମାନେ ଅଛନ୍, ଲେଜେଣ୍ଡସ୍ ମାନେ ଅଛନ୍, ଆଉ ଇ ସୋସିଆଲ୍ ମିଡ଼ିଆ ମାନେ ଯେତ୍କି ମାନେ ନ୍ୟୁଜ୍ ଚ୍ୟାନେଲ୍, ଆଉ ଗୁଟେ ନ୍ୟୁଜ୍ ଚ୍ୟାନେଲ୍ ମେନସନ୍ କରିକି କହେବି, ଯେନ୍ ନ୍ୟୁଜ୍ ଚ୍ୟାନେଲ୍‌ର ନାଁ ହଉଛେ ମୋର୍ ସମିଆ। ମୋର୍ ସମିଆ ଏଖେନ୍ ଯାକର୍ କାହିଁ ଶୁଇଛେ? ଭୋଲାନାଥ ସାହୁ, କୀର୍ତ୍ତନ ଭିଡ଼ିଓ ରୋଷ୍ଟର ବାଲା, କାହିଁ ଅଛୁ ଭାଇ? ଆଉ ଆମର୍ ଇ କୁଚିଣ୍ଡାର, ଆମର୍ କୁଚିଣ୍ଡା ପିଣ୍ଟୁ ଭାଇ, କାହିଁ ଅଛୁ? ଏଖେନ୍ ଯାକର୍ କାହିଁ ଅଛୁ? ତୋର୍ ଚ୍ୟାନେଲ୍‌ରେ ଗୁଟେ, ଆରେ ଭିଡ଼ିଓ ତ ଭିଡ଼ିଓ, ଫଟୋ ଗୁଟେ ବି ପୋଷ୍ଟ ନି କରୁ ପ୍ରୋଟେଷ୍ଟ ଲାଗି। ମାନେ ଇଟା ଗୁଟେ ଠିକ୍ ଆଏ କେଁ? ଏଖେନ୍ ଯାକର୍ କେ ଚୁପ୍ ଅଛ ଯେ? କାଏଲ୍‌କେ କାଏଲ୍ ଯଦି ନିଜର୍ ଛୁଆ ଉପରେ ବିତଲେ, ଇ ଜିନିଷଟା କାଣା କରବ? पुलिस के इस थ्री स्टार, शायद इंस्पेक्टर होगा। ଯେତ୍କି ବି ଛୁଆମାନେ ହେନେ ମାର୍ ଖାଉଛନ୍ ନା ପୋଲିସ୍ ମାନଙ୍କର୍ ନୁ, ଆରେ ଟୁକେଲ୍ ଛୁଆମାନକୁ ପ୍ରାଇଭେଟ୍ ପାର୍ଟରେ ମାନେ ସେମାନେ ପୋଲିସ୍ ମାନେ ବାଡ଼ିଥି ମାରୁଛନ୍। ଉମା ଦା ଜାନି ପାରୁଛୁ କେଁ? ଉମା ଦା କହୁଛେଁ ଯେ ତତେ ଟିକେ ବାଧା ନି ଲାଗୁଥିବା କେଁ? ଯେତ୍କି ବି ଏନେ ଅଛନ୍ ନା, ଆମ ଉମା ଦାର ଗାନା, ମଣ୍ଟୁ ଛୁରିଆର ଗାନା, ଆମର୍ ଯେତ୍କି ବଡ଼୍ ବଡ଼୍ ମାନେ ସିଙ୍ଗର୍ ମାନେ, ରୁକୁ ସେନାର ଗାନା ଖାଲି ଆମର୍ ପଶ୍ଚିମ ଓଡ଼ିଶାରେ ସେ ଗାଁ, ପଶ୍ଚିମ ଓଡ଼ିଶାରେ ଖାଲି ନି ବାଜବାର୍ ଗାନା, ନି ଚଲବାର୍। ସାରା ଇଣ୍ଡିଆ, ଇଣ୍ଡିଆ ବାହାରେ ବି ଚଲୁଛେ। କାଣା ଦିଲ୍ଲୀରେ ଗାନା ନି ଚଲୁଥିବା? ଚଲୁଛେ କି ନି ଚଲବାର୍? ମୁଇଁ ଦିନେ ଦିଲ୍ଲୀ ଯାଇଥିଲି, ଇଟା 2023ର କଥା ହେ ବୋଧେ, ହଁ, 2023ରେ ମୁଇଁ ଦିଲ୍ଲୀ ଯାଇଥିଲି। ମୁଇଁ ନିହାତି ସାତ୍ ଜାଗାନେ ଉମାର ଗାନା ଶୁନିଛେଁ, ସାତ୍ ଜାଗା, ପାଞ୍ଚଟା ଦେଖିଛେଁ, ସାତ୍ ଜାଗା, ସାତ୍ ଜାଗାରେ ଉମାର ଗାନା ବି ଶୁନିଛେଁ, ରୁକୁ ସେନାର ଗାନା ବି ଶୁନିଛେଁ। ହେଲେ ହେନେ କାଣା ତମର୍ ମାନଙ୍କର୍ ଫ୍ୟାନ୍ ଫଲୋଇଂ ନି ନ କେଁ? ରୁକୁ ସେନା, ମଣ୍ଟୁ ଛୁରିଆ, ଉମା ଦା, ଯେତ୍କି ବି, ରାଧେ, କାଁ କହେବେ, ରୁକୁ ସେନା ତ ବ୍ଲକ୍ ଚେୟାରମ୍ୟାନ୍ ଥିଲା 2 ବରଷ୍ 3 ବରଷ୍ ଯାକର୍, କି କେତେ ବରଷ୍ ଥିଲା ଏଟା କହି ନି ପାରେ, କିନ୍ତୁ 2-3 ବରଷ୍ ଥିଲା, ମୁଇଁ ପକ୍କା ଜାନିଛେଁ। ସର୍ବେଶ୍ୱର ଭାଇ, ସର୍ବେଶ୍ୱର ଭାଇ ସ୍କୁଲର ମାଷ୍ଟର୍ ହେ। ସର୍ବେଶ୍ୱର ଭାଇକେ କାଣା ଟିକେ ବିବେକ୍ ବାଧା ନି ଲାଗ୍ବାର୍ କେଁ? ଛୁଆମାନଙ୍କର୍ ନିଡ୍ ଲାଗି, ସେମାନେ ହକ୍ ଲାଗି ଲଢୁଛନ୍ ବୋଲିକରି ସେମାନେ ମାର୍ ଖାଉଛନ୍। 16, 17ଟା, 18ଟା ଛୁଆ ସୁସାଇଡ୍ କରିଦେଲେନ ସେଥିର୍ ଲାଗି। ଆର୍ ଯେନ୍ ଛୁଆମାନକେ ମାର୍ ଏନ୍ତା ମାରୁଛନ୍ ନା, ବାଡ଼ିଥି କଣ୍ଟା ପିଟି ପିଟି କରି ମାରୁଛନ୍। ଇଟା କାଁ କୁହାଯିବା? ଇଟା ଇଂରେଜ ସରକାରନୁ ତ ଡବଲ୍ ଇଂରେଜ ସରକାର ହେଇଗଲେ ପୁରା ବିଜେପି ନେତାମାନେ। ଧର୍ମେନ୍ଦ୍ର ପ୍ରଧାନ, ଧର୍ମେନ୍ଦ୍ର ପ୍ରଧାନ, ଏ କାଁ କହେବେ, ତାର୍ ଝିକେ ତ ବାହାରକେ ପଠେଇ ଦେଇଛେ, ସେ ନିଜେ ଖୁଦ୍ ଜାନିକରି, ମୁଇଁ ନିଜେ ଗଲତି କରୁଛେଁ, ଆଉ ଇ ଗଲତି ଜାଗାରେ, ଇ ଭ୍ରଷ୍ଟାଚାର ଜାଗାରେ ମୋର୍ ଝିକେ କାଁ କରି ପଢ଼ାବି ବୋଲିକରି ବାହାରକେ ପଠେଇ ଦେଇଛେ। ଆଉ ସେଥିର୍ଲାଗି ଯେତ୍କି ବି ନେତାମାନେ ଅଛନ୍, ଯେତ୍କି ବି ନେତାମାନେ ଅଛନ୍, ତାଙ୍କର୍ ଛୁଆମାନେ ଇନେ କେହି ବି ଇନେ ନି ପଢ଼ବାର୍। ଆମର୍ ଭାରତରେ କେହି ବି ନି ପଢ଼ବାର୍। ଆଉ ସବୁ ଯାଇକରି ବାହାରେ କେନେ ପଢ଼ୁଛନ୍ ଜାନିଛ? ସେଟା ବି ଖ୍ରୀଷ୍ଟିଆନିଟି ହାଇସ୍କୁଲରେ ପଢ଼ୁଛନ୍, ଏନ୍ତା ସେନ୍ତା ଇଏରେ ନି ପଢ଼ବାର୍। ଆଉ ସେନୁ ଫେର୍ ଆସିକରି କହେବେ ଯେ ରୁବାବ୍ ଦେଖାବେ, ମାନେ ଯେନ୍ ପ୍ରକାର ଝାଡ଼ବେ ଯେ ଗଲାନ, ଆମେ ଗୁଟେ ଗୁଟେ ବିଦେଶୁ ପଢ଼ିକରି ଆଇଛୁଁ ବୋଲିକରି ଇନର୍ ଖ୍ରୀଷ୍ଟିଆନ୍ ମାନକେ ମାନେ ଝାଡ଼ବେ, ଇ ଭାରତର ଖ୍ରୀଷ୍ଟିଆନ୍ ମାନକେ ଝାଡ଼ବେ। ସେଥିର୍ ଭିତରେ ବାହାରେ ଯାଇକରି ଖ୍ରୀଷ୍ଟିଆନ୍ ସ୍କୁଲରେ ପଢ଼ିକରି ଆଇବେ। ଇ ନେତାମାନଙ୍କର୍ ଛୁଆ ପିଲାମାନେ ବାହାରେ ଯାଇକରି ପଢ଼ିକରି ଆଇବେ, ସେଟା ବି ଖ୍ରୀଷ୍ଟିଆନ୍ ସ୍କୁଲରୁ, ମିଶନ୍ ସ୍କୁଲରୁ ପଢ଼ିକରି ଆସବେ। ଆଉ ଆମର୍ ଇ ଓଡ଼ିଶା ନି, ଟୋଟାଲ୍ ଭାରତରେ, ଟୋଟାଲ୍ ଭାରତର ଲୋକମାନକେ ଔକାତ୍ ଦିଖାବେ। ଇଟା ତ ନେତାମାନଙ୍କର୍, ତାଙ୍କର୍ ଛୁଆମାନଙ୍କର୍। କେତେଟା ଛୁଆମାନେ ଅଛନ୍, ସଚ୍ଚାଇ ଅଛନ୍, ପୁରା ଇମାନଦାର ଥି ଅଛନ୍। ମୁଇଁ ସବକେ ନି କହେବାର୍, ସବୁ। ଆଉ କେତେଟା ନେତା ବି ଅଛନ୍, ଭଲ୍ ଭଲ୍ ନେତାମାନେ ବି ଅଛନ୍। ଆଉ କାଁ କହେବି, ବିଜେପି ଏତେ ତଲକେ ଗିରିଯିବା ବୋଲିକରି ମୁଇଁ ତ କେଭେ ନି ଭାବିଥାଇ। ହେଲା, ଏତେ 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 ନିର୍ଦ୍ଦୟା, ଏତେ ନିର୍ଦ୍ଦୟା, କାଁ ଏତେ ନିଷ୍ଠୁର ହେଇଗଲାନ। ଆଉ ଆମର୍ ପଶ୍ଚିମ ଓଡ଼ିଶାର ଯେତ୍କି ବି କଳାକାରମାନେ ଅଛ, ଚାହେ ସିଙ୍ଗର୍ ହଉ, ଚାହେ ଅଭିନୟ ହଉ, ଚାହେ କମେଡ଼ିଆନ୍ ହଉ, ଚାହେ ନ୍ୟୁଜ୍ର ହଉ, ଚାହେ ଯେନ୍ଥିର୍ ବି ହଉ, ତମକେ ମନକେ ଟିକେ, ତମର୍ ମାନକର୍, ତମକେ ମନକେ କାଣା କହେବି, ତମର୍ ମାନକର୍ ବିବେକ୍କେ ବାଧା ନି ଦେବାର୍ କାଁ? ଯେତ୍କି ବି ଛୁଆମାନେ ଅଛନ୍ ନା, ଛୋଟ୍ ଛୋଟ୍ ଛୁଆମାନେ, ସବୁ ତମର୍ ଫଲୋୱର୍ସ ମାନେ। ଝାଙ୍କ୍ ମାରିକରି ଟିକେ ଦେଖବ, ତମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଗୁରା ଥି ଝାଙ୍କ୍ ମାରିକରି ଟିକେ ଦେଖବ। ଉମା ଦା, ରୁକୁ ସେନା, ଇଦି ମଣ୍ଟୁ ଛୁରିଆ, ଖାସ୍ କରି ତ ଇ ତିନ୍ ଜଣକେ ବେଶୀ କରି କହେବି। କାଁଜେ ବଏଲେ ଆମର୍ ଏଖେନ୍ ପ୍ରେଜେଣ୍ଟ ଟାଇମ୍ ଥି, ଏଖେନର୍ ଟାଇମ୍ ଥି ତିନିଟା କିନି ଆମର୍ ଇଏ ଥି ଅଛନ୍। ଅର୍ଚ୍ଚନା ପାଢ଼ୀ, ଅସୀମା ପଣ୍ଡା ଗୁଟେ ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ହକଦାର୍ ବାଗିର୍ଟେ ବନି ଯାଇଛେ। କାଏଁ ବଏଲେ ଆମର୍ ପଶ୍ଚିମ ଓଡ଼ିଶାରେ ବହୁତ୍ ଗୀତ୍ ଗାଇଛେ ଅସୀମା ପଣ୍ଡା। ଅସୀମା ପଣ୍ଡା କାହିଁ ମୁହୁଁ ଗୁଟେ ବି ନି ଖୁଲବାର୍। କମ୍ ସେ କମ୍ ପଦେ ତ ଗୁଟେ, ଆରେ ଭିଡ଼ିଓ ତ ଭିଡ଼ିଓ କାଣା, ସୋସିଆଲ୍ ମିଡ଼ିଆରେ କମ୍ ସେ କମ୍ ଫଟୋ ଗୁଟେ ପୋଷ୍ଟ କରି ନି ପାରବାର୍ କେହି। ମାନେ ଇଟା ତମର୍ ମାନକର୍ ଔକାତ୍ ଏ କି କାଣା ଯେ ତୁମେ ନିଜେ ଭାବି, ମୁଇଁ କାଁ କହେବି, ତମକେ ଦୋଷ୍ ଦେଲେ ଦୋଷ୍ ଦେବି କି ମୁଇଁ ନିଜେ ଦୋଷୀ ଦେଇ ହେବି? ମାନେ କାଣା କହେବି, ତୁମେ ମାନେ କହ, ତୁମେ ମାନେ ନିଜେ କହ। ଯେତ୍କି ବି ଲେଡ଼ିଜ୍ ସିଙ୍ଗର୍ ଅଛନ୍ ଆଉ ଜେଣ୍ଟସ୍ ସିଙ୍ଗର୍ ଯେତ୍କି ବି ଅଛନ୍, ଆଉ ଯେତ୍କି ବି କଳାକାର୍ ମାନେ ଅଛନ୍, କେନ୍ସି ବି କ୍ଷେତ୍ରର ବି କଳାକାର୍ ମାନେ ଅଛନ୍, ତୁମେ ମାନେ କହ, ମୁଇଁ ନିଜେ ପିଟି ହେବି? ତୁମେ ଭାବୁଥିବ ଯେ ତୋର୍ କାଁ ଯାଉଛେ ବୋଲିକରି କହୁଥିବ କି ତୁମେ ନିଜେ ନିଜେ ଭାବୁଥିବ ଯେ ଆମର୍ କାଁ ଯାଉଛେ ଯେ ଆମେ ହେନ୍କେ ଯାଇଥିମୁ ବୋଲିକରି। ନିଜର୍ ଭିତରେ ଯଦି ବିତଲେ କେନ୍ତା ଲାଗ୍ସି ଇଟା ନିଜେ ଜାନବୁ। କାଁଜେ କହିଲେ ଦେଖ, ହେ ଜାଗାରେ ଯେତ୍କି ଲୋକକେ ବାଧୁଛେ ନା, ସଭେ ଯାଉଛନ୍। ପ୍ରକାଶ ରାଜ, ଯେ କି ମାନେ ପର୍ଦାରେ ଭିଲିଆନ୍ ଏ, ରିଆଲିଟିରେ ସେ ଯାଇଛେ ହିରୋ ବନିକେ, ଦିଲ୍ଲୀ ନିକେ, ଯନ୍ତର ମନ୍ତର ନିକେ। ତାପରେ ରଜନୀକାନ୍ତ ଯାଇଛେ, ବିଜୟ ଥାଲାପତି ଯାଇଛେ, ଲେକିନ୍ ମୋହନ ମାଝୀ କାହିଁ ଗଲା? ଶଲା ବିଜେପିର ତାହେଲେ ମୋଦିର ଚାମଚା। ହେଥିର୍ ଲାଗି ବୁଢ଼ା ବୁଢ଼ୀ ମନକେ, ବିକଲାଙ୍ଗ ମନକେ, ହ୍ୟାଣ୍ଡିକ୍ୟାପ୍ ମନକେ ଭତ୍ତା ଦେଇ ନି ପାରବାର୍। ଶଲା କାଁ କହେବେ? ଶଲା ମୋହନ ମାଝୀ ସରକାର କିଏ ସରକାର ବନାଲା? କିଏ ସରକାର ବନାଲା? ଆମେ ତ ସଭେ ବନେଇଛୁଁ, ଆମେ ତ ଭତ୍ତା ଦିଅଁ। ଭୁଲ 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 ଭୁଲ। ଠିକ୍ ସେ ଭାଷଣ ମାରି। ଗଣିତ ବହିରେ ସାହିତ୍ୟ ପାଠ, ସାହିତ୍ୟ ବହିରେ ବିଜ୍ଞାନ, ନିମ୍ବୁଡ଼ା ନିମ୍ବୁଡ଼ା କରିବୁ ଆମେ। ବହି ମାନେ ଲିକ୍, ବହି ଗୁରାକେ ଗଡ଼ବଡ଼ କରିଦେଇ ପାରୁଛ। ଇଦି ବୁଢ଼ା ବୁଢ଼ୀ ମାନକର୍ ଭତ୍ତା କେତେ ଦେଇ ନି ପାରବାର୍, ଔକାତ୍ ନି ଥାଇ ତ ସରକାର କାଏଁ ଥିଲେ ବନୁଥିଲ? ସରକାର ହେବାର୍ ଯୋଗ୍ୟତା ନି ନ ତ ସରକାର ବନୁଛ କାଏଁ କରିକେ? ଏପ୍ରିଲ, ମେ, ଜୁନ୍ ମାସ୍ର 3 ମାସ୍ର ଭତ୍ତା ନି ଦେଲ ନେତାମାନେ। ଆଉ ଯେତେବେଲେ ଜୁନ୍ ମାସ୍ ପଲେଇ ଆସ୍ଲା, ଏପ୍ରିଲ ଆଉ ମେର 2 ମାସ୍ର ଭତ୍ତା ଦେଇଦେଲ ନେତାମାନେ। ଆଉ ଇ କାଁ କହେବେ, ମୋହର ମାଝୀ, ମୋହର ମାଝୀ 2 ମାସ୍ର ଭତ୍ତା ଦେଇଦେଲୁ ଭାଇ। ଆଉ ତାପରେ ଫେର୍ ଗୁଟେ ମାସ୍ର ଷ୍ଟକ୍ ରଖିଦେଲୁ। କାଣା ତୋର୍ ହେତ୍କି ଦମ୍ ନିନ କାଁ? ତୋର୍ ପାଖେ ହେତ୍କି ଫଣ୍ଡ ନିନ କି? ଗରିବଟା କାଁ? ଚାନ୍ଦା ମାଗି ଯିବୁ କେନ୍ତା? ଆରେ ଭାଇ, କାଁ କହେବି? ଯାହାର୍ ଯଦି ଯେନ୍ଟା ଔକାତ୍ ନିନ, ସେଟା ସେ ନି କରବ। ଆଉ ମୁଇଁ ଖାସ୍ କରି ପଶ୍ଚିମ ଓଡ଼ିଶାକେ କହୁଛେଁ, ପଶ୍ଚିମ ଓଡ଼ିଶାର ଯେତ୍କି ବି କଳାକାରମାନେ ଅଛ, ତୁମର୍ ମାନକର୍ ବିବେକ୍ ଯଦି ବାଧା ଦଉଛେ ବୋଇଲେ ଯେଇ ନି ପାରଲେ ବି ସୋସିଆଲ୍ ମିଡ଼ିଆ ଚାଲୁଛେ, ୟୁଟ୍ୟୁବ୍ ଚାଲୁଛେ, ଇନଷ୍ଟାଗ୍ରାମ୍ ଚାଲୁଛେ, ଫେସବୁକ୍ ଚାଲୁଛେ, ଆଉର୍ ବି କାଁ କାଣା ଚାଲୁଛେ, ସ୍ନାପଚାଟ୍ କାଁ କାଁ, ବହୁତ କିଛି ସୋସିଆଲ୍ ମିଡ଼ିଆରେ ପ୍ଲାଟଫର୍ମରେ ବହୁତ ଅଛେ। କିଛି ତ କିଛି ଗୁଟେ ମୁହଁ ଖୋଲ, ଆବାଜ ଉଠ। ଇହାଦେ ଇଟା ଦେଶର ଭବିଷ୍ୟତ ଲାଗି ଏ, ଇଟା ନିଜର ଲାଗି ନୁହେଁ। ଉମା ଦା, ଏଖେନ୍ ତୋର୍ ନିଜେ କାଣା କରବୁ ଦା କହ ତ? ମତେ ଏଖେନ୍ 32 ବରଷ ହେଲାନ, ମୁଇଁ କାଣା କରବି? ଆରେ ଏଖେନ୍ ଯେନ୍ ଯେନ୍ ଛୋଟ୍ ଛୋଟ୍ ଛୁଆମାନେ ଅଛନ୍, ତାଙ୍କର୍ ଭବିଷ୍ୟତ ଲାଗି କାରେ? ଉମା ଦା, ଏଖେନ୍ ତୋର୍ ଛୁଆର ଭବିଷ୍ୟତକେ ଚିନ୍ତା କରବୁ କି ତୋର୍ ନିଜର ଭବିଷ୍ୟତକେ ଚିନ୍ତା କରବୁ କହ ତ? ମଣ୍ଟୁ ଛୁରିଆ ଭାଇ, ମଣ୍ଟୁ ଭାଇ, କାହାର ଚିନ୍ତା କରବୁ? ମଣ୍ଟୁ ଭାଇ ଏଖେନ୍ ରିସେଣ୍ଟଲି ବିହା ହେଇଛେ, ଆଏଜ୍ ନି ହେଲେ କାଲ୍କେ ଛୁଆ ହେବା। ଜଗେଇ ଜଗେଇ ବିହା ହେଇଛେ, ଛୁଆ ହେଲାନ କି ନି ଜାନି, ଜାନି ନି ପାରବାର୍। ରୁକୁସୁନାର ତ ଛୁଆ ଅଛେ, ତ ମାନେ ବଡ଼ଲା ଝି ମାନେ ଅଛନ୍, କେତେଟା ଅଛନ୍ ଯେ କହି ନି ପାରେ, ଲେକିନ୍ ମୁଇଁ ଦିନେ ଦେଖିଥିଲି ଗୁଟେ ଭିଡ଼ିଓରେ। ଲେକିନ୍ ରୁକୁସୁନା, ତୋର୍ ନିଜର୍ ଭବିଷ୍ୟତ ଚିନ୍ତା କରବୁ କି ତୋର୍ ଛୁଆର ଭବିଷ୍ୟତ ଚିନ୍ତା କରବୁ କହ ତ? ରୁକୁ ଦା, ଯେତେ ହେଲେ ବି ତମେମାନେ ଆମର୍ ଗୁଟେ ଗୁଟେ ପଶ୍ଚିମ ଓଡ଼ିଶାର ଗୁଟେ ଗୁଟେ ଗର୍ବ ଆଉ ଗୌରବ। ତମର୍ ମାନକର୍ ଲାଗି ବୋଲିକରି ଆମେ ଡିଙ୍ଗ୍ ମାରସୁଁ, ଯେନ୍ସି ସମ୍ବଲପୁରୀ ଆମର୍ ଜିନ୍ଦାବାଦ ବୋଲିକରି କହେସୁଁ। ଲେକିନ୍ ତମେମାନେ କାହିଁ ଶୁଇଛ? ତମର୍ ମାନକର୍ ହେତ୍କି ଇଏ ହେଇ ନି ପାରବାର୍ କେଁ? କମ୍ ସେ କମ୍ ଭିଡ଼ିଓ ଗୁଟେ ୟାର ପୋଷ୍ଟ କର। कि मतलब लोग कम पड़ जा रहे हैं, खाना बहुत ज्यादा होते जा रहा है। ଇ ଆମର୍ ବଲାଙ୍ଗୀରର କଥା କହୁଛେଁ, ଇ ବଲାଙ୍ଗୀରର ଘୁସରାମୁଡ଼ା ଗାଁ, ଯେନ୍ କହୁଛେଁ ଘୁସରାମୁଡ଼ା ବୋଇଲେ ପକ୍କା ହେ ଘୁସରାମୁଡ଼ା। ଗାଁ ଯେନ୍ତା ସେ ନାଁ ହେନ୍ତା, ସେ ଲୋକର ହେନ୍ତା ବି। ଇ ଶଲା ମାନେ ଗଣା ଘୁଷିଆ ବୋଲିକରି କରିଦେଉଛନ୍, ମାନେ ଛୋଟ୍ ଜାଗା ନିଜେ। ଆରେ ଦିଲ୍ଲୀ ନିକେ ଯାଇକରି ଦେଖ, ଯେତ୍କି ବି ଘୁସରାମୁଡ଼ାର ଲୋକ୍ ଅଛ, ଯେ ହେନେ ଖାନା କେନ୍ତା ଡେଲିଭର ହଉଛେ ଯେ, ହେନେ କିଏ ଖାନା ଦଉଛେ? ବହୁତ ସବୁ ପବ୍ଲିକ୍ ଦଉଛନ୍ ବାହାରୁ, କିଏ ମୁସଲିମ୍ ଦଉଛେ, କିଏ ଶିଖ୍ ଦଉଛେ, କିଏ ମାନେ ବହୁତ ତରକ ତରକର ଲୋକ୍ ଦଉଛନ୍ ଖାଇବାର୍ ଲାଗି। ଖାଇବାର୍ କମି ନାଇଁ ହେବାର୍। ସରକାର ଭାବିଥିବା ଯେ ଏନ୍ତା ଯଦି ଆମେ ଇଏ କରିଦେମୁ, ସବୁ କିଛି ଜାମ୍ କରିଦେମୁ। ये देखिए गाइस, इतनी डरपोक और इतनी निकम्मी सरकार है, बीच रास्ते में मेट्रो को बंद कर दिया गया है ताकि लोग जंतर मंतर पे न पहुंच पाए। इतनी भारी संख्या में लोग जा रहे हैं, मेट्रो को बीच रास्ते में बिना किसी प्लेटफॉर्म के बीच में ही रोक दिया गया है ताकि कोई पहुंच न पाए। इतनी निकम्मी सरकार है। ଏତ୍କି ଏତ୍କି ଖାନା ମାନେ ଆସୁଛେ ଯେ କାଣା କହେବି ଆଉ। ଲେକିନ୍ ଫେର୍ ବି ମାନବାର୍ କେ ପଡ଼ବା। ଦୁବାଇରୁ କିଏ ଆଉଛେ, କିଏ ଏମପିରୁ ଆଉଛେ, ଆଉ ବିହାର କଥା କାଣା କହେବି, ବିହାର ତ ଏକ ବିହାରୀ ସବକେ ଭାରି। ତାଙ୍କର୍ ତ 250-300 ଟ୍ରାକ୍ଟର ନେଇକି ଯାଉଥିଲେ ଯେ ସେମାନେ ବାଟେ ଛିକି ପକେଇଛନ୍। ଲେକିନ୍ ମୁଇଁ ଖାସ୍ କରି କହୁଛେଁ, ଆମର୍ ପଶ୍ଚିମ ଓଡ଼ିଶାର ଲୋକକେ ବାର ବାର କହୁଛେଁ, ପଶ୍ଚିମ ଓଡ଼ିଶାର ବଡ଼ ବଡ଼ ମାନକେ କହୁଛେଁ, ଆମର୍ ଛୋଟିଆ ମାନକେ କିଏ ପଚରୁଛେ ଆଉ? ଆମର୍ ଗାଁ ଗହଲିରେ କିଏ ପଚରୁଛେ? ଯାହା ଯେନ୍ ମାନେ ପାୱାର ଷ୍ଟାର କୁହାଯାଏସି ଯାହାକେ, ଉମାକାନ୍ତକେ ଗୁଟେ ପାୱାର ଷ୍ଟାର କୁହାଯାଏସି, ଉମା ଦାକେ ପାୱାର ଷ୍ଟାର ଦେଖାଅ ଉମା ଦା। ମଣ୍ଟୁ ଚୁରିଆ, ଦେଖା ତୋର୍ ପାୱାର ଟିକେ ଭାଇ। ରୁକୁ ସୁନା, ଦେଖା ବି ତୋର୍ ବି ଟିକେ ପାୱାର। ଆରେ ୟାର୍, ଯେତ୍କି ବି ସବୁ ହେନେ ମାଡ଼୍ ଖାଉଛନ୍ ଯେନ୍ ଯେନ୍ ଛୁଆମାନେ ନା, ସବୁ ତୁମର୍ ମାନକର୍ ଫଲୋୱର୍ସ ହନ୍। ଆମର୍ ନୁହଁ, ମୋର୍ ନୁହଁ, ତୁମର୍ ମାନକର୍ ଫଲୋୱର୍ସ ହନ୍। ତମକେ ମନକେ ବାଧା ନି ଲାଗ୍ବା, ତୁମର୍ ଆତ୍ମାକେ କାନ୍ଦ ନି ଲାଗ୍ବା, ତ କାହାକେ କାନ୍ଦ ଲାଗ୍ବା? ହେଁ? ପାଠ୍ ପଢ଼ା ବିଷୟ ଲାଗି, ତାଙ୍କର୍ ମାର୍କସ୍ ଲାଗି ଲଢ଼ଲେ, ସେଥିର୍ଲାଗି ସେମାନେ ମାର୍ ଖାଇଲେ, ସେଥିର୍ଲାଗି ଆଏଜ୍ ଯାକର୍ ପଶ୍ଚିମ ଓଡ଼ିଶାର ଚୁପ୍ ଅଛେ କେନ୍ତା କିଏ ଜାନେ। କାଲ୍କେ ନିଜର୍ ନେ ଘଟବା ଭାଇ, ଆଏଜ୍ କା ଦିଲ୍ଲୀ ନେ ହେଇଛେ ଆଉ କାଲ୍ କା କେନେ ହେଇଥିଲା, ଆଉ ଆଗାମୀ ଦିନେ ନିଜର୍ ନେ ଘଟବା, ପଶ୍ଚିମ ଓଡ଼ିଶା ନେ ଘଟବା, ତ କେନ୍ତା କରାଯିବା ହେତେବେଲେ? ହେତେବେଲେ କେନ୍ତା କରବ? ହେତେବେଲେ ଟିକେ ଚେତ, ଯଦି ଶୁଇ ପଡ଼ିଛ ହେଲେ ଚେତ। ଆଶିଷ କୁମାର ତ ବହୁତ ଭଲ୍ ଭଲ୍ ଗୀତ୍ ଗାଇଛେ ଆଶିଷ କୁମାର ଦା। ମୁଇଁ ତ ସବସେ ବେଷ୍ଟ ତାକେ ଭାବସିଁ, କାଏଁ ଯେ ଭାବସିଁ, ଖ୍ରୀଷ୍ଟିଆନ ଗୀତ୍ ଗାଇଛେ, ଯେନ୍ଟା କି ମାନେ ମୁଇଁ ହରିଜନ ଛୁଆ ଏ, ଗଣ୍ଡା ଛୁଆ ଏ, ଖାଣ୍ଟି ଗଣ୍ଡା ଛୁଆ ଏ କହିଦଉଛେଁ, ଲେକିନ୍ ମୁଇଁ ଖ୍ରୀଷ୍ଟିଆନିଟିରେ ବିଲିଭ୍ କରସିଁ ଭାଇ। ଏଥି ମୁଇଁ ପ୍ରଭୁ ଯୀଶୁ ମସିହକେ ମୁଇଁ ବିଲିଭ୍ କରସିଁ, ହେଥି ମୋର୍ ଲୁକାବାର୍ ନିନ। ମୁଇଁ ବି ଦିନେ ଯାଉଥିଲି ମନ୍ଦିର୍ ନିକେ, ଇଦି ସେଦି ଭଟକୁଥିଲି ଯହିଁ ତହିଁ। ଯେନ୍ ଦିନ ମୁଇଁ ସତ୍ଟା ଜାନ୍ଲି, ସତ୍ଟା ହିଁ କହେସିଁ। ହେଥିର୍ଲାଗି କହୁଛେଁ ଆଶିଷ କୁମାର ଦା, ଆଶିଷ କୁମାର ଭଲ୍ ଭଲ୍ ଗୀତ୍ ମାନେ ଭେଟି ଦେଇଛେ ଆମର୍ ଇ ଖ୍ରୀଷ୍ଟିଆନ ଭାଇ ବହେନ୍ ମାନକର୍ ଲାଗି। ତତେ ବି କହୁଛେଁ ଆଶିଷ ଦା, ତୁଇ ବି ଟିକେ ଦେଖ୍, ମାନେ ଏଖେନ୍ ଯାକର୍ ଚୁପ୍ କାଁ ହେଲା ପଡ଼ିଛୁ? ବହୁତ ସିଙ୍ଗର ମାନକର୍ ନାଁ, କେତେ କେତେ ସିଙ୍ଗର ମାନକର୍ ନାଁ ଧରବି କହ? କହି ଧରି ନି। ଆଉ କେଦାର ପଟେଲ ଆଜ୍ଞା, ଆମର୍ ଡକ୍ଟର, ଆମର୍ ଭଗବାନ। ଆମର୍ ଗାଁକେ ଆମେ ଛୋଟ୍ ଛୋଟ୍ ଥିଲୁ ବୋଲେ, ମାନେ ଆମକେ ଆସିକରି ସବ୍ ଘର୍ ଘର୍ ଢୁକିକରି ଲାଙ୍ଗବାହାଲ, ବେଲମାଲ, କନାବେରା, ଦେତାରିପାଲି, ବୁଟିପରା, ଏରାକେ ସବୁ ଘର୍ ଘର୍ ଢୁକି ଢୁକିକରି ଯତ୍ନିଛନ୍, ସୁଜା ମାରିଛନ୍, ଦୁଷ ମାରିଛନ୍। କାହାର୍ ନେ ପଇସା ଥାଉ ବା ନି ଥାଉ, ଲେକିନ୍ ଡକ୍ଟର ଆଜ୍ଞା, ଏଖେନ୍ ଟିକେ ଜଲବା ଟିକେ ଦେଖ। ହେତ୍କି ଦିନ୍ ତ ଭିଡ଼ିଓ, କମେଡ଼ି ଭିଡ଼ିଓରେ ଇଏ ହେଲା, କମ୍ ସେ କମ୍ ଛୁଆ ମାନକର୍ ଲାଗି, ଭବିଷ୍ୟତ, ଛୁଆର ଭବିଷ୍ୟତ ଲାଗି, ପାଠ୍ ଲାଗି, ଅଲଗାଥି ଲାଗି ନି କହେବାର୍। କେଦାର ପଟେଲ, ଡକ୍ଟର ଆଜ୍ଞା କେଦାର ପଟେଲ, ଛୁଆ ମାନକର୍ ଲାଗି କହୁଛେଁ ଯେ କମ୍ ସେ କମ୍ ଗୁଟେ, କମ୍ ସେ କମ୍ ଆଟଲିଷ୍ଟ ଭିଡ଼ିଓଟେ ତ ବନ। ଆୱାଜ ଉଠ ମୋର୍ କହେବାର୍ ମାନେ। ମନ ପଟେଲ, ଯେତ୍କି ବି ବଡ଼୍ ବଡ଼୍ କ୍ରିଏଟର୍ ମାନେ ସୋସିଆଲ୍ ମିଡ଼ିଆରେ, ଶୁଇ ନି ପଡ଼। ଆରେ ଲୋକ୍ ହସୁଛନ୍, ଓଡ଼ିଶାର ଲୋକ୍ କାହିଁ ଗଲେ ବୋଲିକରି ଦିଲ୍ଲୀନେ। ନିହେଲେ ତୁମେ ଇ ସୋସିଆଲ୍ ମିଡ଼ିଆକେ ଝାଙ୍କ୍ ମାରିକି ଟିକେ ଦେଖ। ସୋସିଆଲ୍ ମିଡ଼ିଆକେ ଟିକେ ଇଚରେଇକିରି ଦେଖ, ଏନ୍ତା ଇଚରେଇକିରି ଦେଖ ଯେ ଲୋକ୍ ମାନେ ଓଡ଼ିଶା ଲାଗି କେନ୍ତା କହୁଛନ୍ ଯେ। ଏଖେନ୍ ଧୀରେ ଧୀରେ କରି ଓଡ଼ିଶାରେ ମାନେ ପ୍ରୋଟେଷ୍ଟ କର୍ଲେନ, ଲେକିନ୍ ଯେନ୍ ଟାଇମ୍ରେ ଚାଲିଥିଲା ନା, ସେ ଟାଇମ୍ରେ ଓଡ଼ିଶାର ଏଖେନ୍ ଯାକର୍ ଫେର୍ ବି ତ ବହୁତ ଲୋକ୍ ନିହା ଜାନନ୍ ତ ଓଡ଼ିଶାର। ଆଉ ପଶ୍ଚିମ ଓଡ଼ିଶାର କଥା କାଣା କହେବି ଆଉ? ଫେର୍ ବି କହୁଛେଁ, ହଜାର ଥର କହୁଛେଁ, ଛୋଟ୍ ଛୋଟ୍ ଛୁଆମାନେ ୟାର୍, ତାଙ୍କର୍ ଆଗ୍କେ ବହୁତ ଭବିଷ୍ୟତ୍ ଅଛେ। ତାଙ୍କର୍ ଲାଗି କମ୍ ସେ କମ୍ ତ ଆୱାଜ୍ ଟିକେ ଉଠ। ସେ ଜାଗା ନିକେ ଯେଇ ନି ପାରଲେ ବି, କେନ୍ସି ବି ପ୍ରଦର୍ଶନ ଧାରଣା ନିକେ ଯେଇ ନି ପାରଲେ ବି, ଉମା, ମଣ୍ଟୁ, ରୁକୁ, ଆଶିଷ, ଶାନ୍ତନୁ ଦା, ଯଶବନ୍ତ, ଦୁଷ୍ମନ୍ତ, ରବି ରତନ ବାଗ, ଯେତ୍କି ବି ଅଛେ ନା, କାଁ କହେବି, ଆଉ ଗୁଟେ କାଁ କହେବି କି, ଇଏ, ଆଉ ଯେନ୍ ରିମଝିମ୍ ପାନି ବାଲା, କାଁ ନା ସେ ସିଙ୍ଗର୍ର ନାଁ ଭୁଲି ଯାଇଛେଁ। ସେ ନାଁଟା ଛାଡ଼। ଯିଏ ବି ଅଛ, ଆରେ ଦେଖ ୟାର୍, କାଲ୍କେ ନିଜର୍ ପ୍ରତି ପଡ଼ବା। ଏଟା ତମେ ମାନେ ଟିକେ ଚିନ୍ତା କର। ମାନେ କାଣା କହେବି ଆଉ? ଉମା ଦାକେ ତ ଖାସ୍ କରି କହୁଛେଁ, ଯେତେବେଲେ ଗୀତ୍ ଗାଏଲା ବେଲେ ତ ଗୀତ୍ ଗାଇ ପାରିଦେଲୁ ଉମା ଦା। ଏଖେନ୍ ବି ତ ମୁହୁଁ ଖୋଲବାର୍ ଅଛେ ନା। ଏଖେନ୍ ଯଦି ମୁହୁଁ ନି ଖୋଲଲେ ଆଉ କାଁଥିର୍? ତୋର୍ ଦିଲ୍ରେ ଯଦି କିଛି ନି ଥିବା ଉମା ଦା, ହେଲେ କାଣା କହେବି ତତେ କହ? ଯେତେ ଯାହା ହେଲେ ବି ଦେଶ୍ର ଭବିଷ୍ୟତ ଲାଗି ଆବାଜ୍ ଉଠାବାର୍କେ ପଡ଼୍ସି ଆଉ ପଡ଼୍ବା। ଆଉ ଉଠାଅ, ହେନ୍ତା ଚୁପ୍ ନି ରହିଯାଅ। ଆଜକେ କେତେ ଦିନ୍ ଧରିକିରି ଧାରଣା ହେଇଗଲାନ ଯେ ଗଲାନ। ଟୁକେଲ୍ ମାନକେ ନେଇ ଯାଉଛନ୍ ଗାଡ଼ିରେ ବସେଇ ବସେଇ କରି, ବିକବାର୍ ଲାଗି ନଉଛନ୍ କି କାହିଁ ନଉଛନ୍? ଶଲା ମୋଦିକେ ଇ ଲୋକର୍ ରାଜ୍ ଚାଲତା ହେଲେ ନା ଶଲା ଗୁଲି ମାରି ଦେତି ମୁଇଁ। ଯେନ୍ତା ନବ ଦାସ୍କେ ଯେନ୍ତା ଗୁଲି ମାରିଦେଲେ ଦହ ଦହ, ମୋଦିକେ ବି ଗୁଲି ମାରିଦେବାର୍ କଥା। କାଁ ଯେ କହେଲେ, ଆରେ ଗୁଟେ ଭିଡ଼ିଓଟେ, ସେ ଭିଡ଼ିଓଟା ଅଛେ ଯେ ମୁଇଁ ଏଖେନ୍ ପୋଷ୍ଟ ନି କରେ ନା, କାଁ ଯେ କହେଲେ ଡୋନାଲ୍ଡ ଟ୍ରମ୍ପ ନେ ମୋଦିର ସେକ୍ସୁଆଲ ଭିଡ଼ିଓ ଅଛେ। ମୁଇଁ ଗୁଟେ ଦେଖୁଥିଲି ଗୁଟେ ଭିଡ଼ିଓଟେ, ଡୋନାଲ୍ଡ ଟ୍ରମ୍ପ ଯାହା ଯାହା ଅର୍ଡ଼ର ଛାଡୁଛେ ନା, ମୋଦି ତାହା ତାହା କରୁଛେ। ଗୁଟେ ଭିଡ଼ିଓଟେ ମୁଇଁ ଦେଖୁଥିଲି, ମୁଇଁ ଇନେ କେନ୍ସି ଭିଡ଼ିଓ ଇନେ ଇ ଜାଗାରେ ପୋଷ୍ଟ ମାନେ ଏଣ୍ଟ୍ରି ନି କରେଁ, ଏଡ଼୍ ନି କରେଁ। ମୁଇଁ ନେଚୁରାଲ୍ କହୁଛେଁ, ମୋର୍ ଟା ଇ କହୁଛେଁ। ଆଉ ଯେନ୍ ଭିଡ଼ିଓଟା ଛାଡ଼ବାର୍ କଥା କହୁଛେଁ, ହେଟା ତମେ ନିଜେ ଇଏ କରିକି ଝାଙ୍କ୍ ମାରିକି ଦେଖିପାବ। ମୁଇଁ ଇ ଇନଷ୍ଟାଗ୍ରାମରେ ଦେଖୁଥିଲି ମୁଇଁ ଭିଡ଼ିଓକେ। ଇନଷ୍ଟାଗ୍ରାମରେ ଦେଖୁଥିଲି ଯେ ଡୋନାଲ୍ଡ ଟ୍ରମ୍ପ भक्तों, अब खुली है मोदी फाइल। Sexual Modi file में ऐसी ऐसी चीज सामने आई ना, तुम सोच भी नहीं सकते। मतलब आपको सांसद या मंत्री बनना है ना, तो मोदी के पास होना पड़ेगा। अब फिर जाके वो पद मिलेगा, ये कह रहा है सुब्रमण्यम स्वामी। सुन लो। मिला के दे सकते हैं, जो एमपी बने हैं, वो जाकर सोना पड़ा उनके। ଆଉ ମୋଦି ଇଆଡ଼େ ମାକଡ଼, ଆଉ ସେ ଡୋନାଲ୍ଡ ଟ୍ରମ୍ପ ଆଉ ଡୋର୍ ଲମ୍ବେଇ ଦେଇଛେ। एक मिनिस्टर बने। ଭିଡ଼ିଓର ଡୋର୍। और जो मोदी के पास करीब रही है मधु पूर्णिमा, उसने भी बोला है, ठीक है, बुक लिखी थी, मोदी नामा कुछ ऐसी बुक लिखी थी, ट्वीट करके सारी चीजें बताई है उसने, ठीक है। और वो तो मोदी को बुक देने भी नहीं गई थी। आई बात समझ में? किसी के हाथ भिजवा दी थी बुक भी। अब बोल दो ये एआई है। अंधभक्तो, ଦେଶ ଛାଡୁ ଆଉ ଦୁନିଆ ବି ଛାଡୁ, ଏମାନେ ଜେଲ୍ ଯାଉନ୍। नेता ही जाओ, ଏଇଟା ମାନଙ୍କର छोरी सुरक्षित रहेंगी, प्रधान। ବଡ଼ ବଡ଼ ସୁନ୍ଦର ମତେ କହେବି, ଆଉ ଛୋଟ ଛୋଟ ନି କହେ। आग लगेगी। କାଏଁ କହିଲେ ତମେ ମାନେ ତ ଗୁଟେ ଗୁଟେ ଆମର୍ ଇଏ ଆଉ କାଣା କହେମି, ଶାନ୍ ଆଉ ଆମର୍ ସମ୍ବଲପୁରୀର, ଆମର୍ ପଶ୍ଚିମ ଓଡ଼ିଶାର ତମେ ମାନେ ଗୁଟେ ଗୁଟେ ଶାନ୍ ଆଉ ଆମର୍ ମାଟିର୍ ମହକ ଆଉ। ଆଉ ମୋର୍ ସମିଆ ନ୍ୟୁଜ୍ ଚ୍ୟାନେଲ୍ ବାଲା କାହିଁ ଗଲା ଯେ ଏଖେନ୍ ଯାକର୍ ଗୁଟେ ବି ଭିଡ଼ିଓ ନିହା ଅପଲୋଡ଼ କରେ? ସବୁ ନିକେ ତ ଫଲୋ ଫଲୋ ପହଞ୍ଚି ପାରସି, ଆଉ ଏଖେନ୍ ଯାକର୍ କାହିଁ ଗଲା? ଆଉ ଭୋଲାନାଥ ସାହୁ ଅଫିସିଆଲ, କୀର୍ତ୍ତନ ରୋଷ୍ଟର ବାଲା, କାହିଁ ଗଲୁ? ଭିଡ଼ିଓଟେ, କୀର୍ତ୍ତନ ଭିଡ଼ିଓ ତ ବଡ଼ା କି ଜଲା ହଲା ଭିଡ଼ିଓ ବଡ଼ା ଛାଡ଼ସି ଭାଇ। ଛାଡ଼ ରେ ଦାଦା ଟିକେ ଭିଡ଼ିଓ ଫିଡ଼ିଓ ଗୁଟେ ଗୁଟେ। ଦେଖିଲେ ଆଜ୍ଞା, କୀର୍ତ୍ତନ କରୁଛେ କି ଚକା ଚକା ଘୋରି କରି ଆଜ୍ଞା। ଯେତେବେଳେ ମାମୁଁ ଘରକେ ଯିବା। ତମେ ମାନେ କାହିଁ ନିଜେ ଆପେ ବଞ୍ଚିଲେ ବାପର୍ ନା ବୋଲିକିରି ଭାବୁଛ କି କେନ୍ତା ଯେ? ହେନ୍ତା ନି ଭାବ। ହେତ୍କି ଯଦି ଭାବୁଛ ବୋଇଲେ ତୁମେ ମାନେ ସେଲଫିସ୍, ମୁଇଁ 100% କହେବି। ତମେ ଯଦି ଭାବୁଛ, ଯଦି ସେମାନେ ଲଢ଼େଇ କରୁଛନ୍, ସେମାନେ କାଣା କରୁଛନ୍, ଜାଣା ବି କରୁଛନ୍, ହେତ୍କି ଯଦି ନିଜେ ଭାବୁଛ ମାନେ ମୁଇଁ 100% ଦେଇକରି କହେବି, ତୁମେ ମାନେ ସେଲଫିସ୍। ଆରେ ପ୍ରାୟ ମାନେ ବିହାର, ୟୁପି, ଲକ୍ଷ୍ନୌ, ଗୁଡ଼ଗାଁव, ଦିଲ୍ଲୀ, ନୋଏଡ଼ା, କାଁ କାଁ ଏତେ ଏରିଆନୁ ଭିଡ଼ିଓ ଆସୁଛେ ନା ସୋସିଆଲ ମିଡ଼ିଆରେ, ଆମର୍ ପଶ୍ଚିମ ଓଡ଼ିଶାରେ କାହିଁ ଗୁଟେ ଭିଡ଼ିଓ ନି ଆସବାର୍? ଆରେ ସେମାନେ ଯେନ୍ ମାନେ ଯେଇ ଭି ନି ପାରବାର୍ ନା, କମ୍ ସେ କମ୍ ଭିଡ଼ିଓ ଦ୍ୱାରା ସେମାନେ ଆବାଜ୍ ଉଠଉଛନ୍। ସୋସିଆଲ ମିଡ଼ିଆ ଥି ଭିଡ଼ିଓ ବନେଇ ବନେଇ କରି ସେମାନେ ଛାଡୁଛନ୍, ଅପଲୋଡ଼ କରୁଛନ୍। କମ୍ ସେ କମ୍ ଆଟଲିଷ୍ଟ ହେତ୍କି ତ କର ୟାର୍। ହେତ୍କି ବି ଯଦି କରବାର୍ ଅକାତ୍ ନିନ କି ଦମ୍ ନିନ କେଁ? କି ଯଦି କାହାର କାହାର ମୋବାଇଲରେ କି କାହାର କାହାର ଇଏରେ ଡାଟା ନିନ କାଏଁ, ରିଚାର୍ଜ ହେଲେ ପକେଇଦେବି କହ, ରିଚାର୍ଜ ବି କରିଦେବି। ଯଦି ହେତ୍କି ଯଦି କହ ବୋଲେ, ଯଦି କିଏ ଯଦି ଇଏ ନି ପାରବାର୍ ହେଲେ। ତମେ ମାନେ ତ ଗୁଟେ ଗୁଟେ ଆମର୍ ଗୁଟେ ଗୁଟେ ଶ୍ରେଷ୍ଠ, ଆଉ ଆମେ ତମକେ ମାନକେ କାଣା ଜ୍ଞାନଟା ଦେମୁ ଆମେ କହ ତ? ଯେତ୍କି ବି ବଡ଼୍ ବଡ଼୍ କ୍ରିଏଟର୍ ମାନେ ଅଛ ପଶ୍ଚିମ ଓଡ଼ିଶାର, ତମେ ମାନେ ଆମର୍ ଗୁଟେ ଗୁଟେ ମାନେ ଆମର୍ ଆଗର୍ ଧାଡ଼ିର ତମେ ମାନେ ଗୁଟେ ଗୁଟେ ଇଏ, ଆମକେ ମାନକେ ତମେ କଢ଼େଇ ନଉଛ। ତମକେ ମାନକେ ମୁଇଁ କାଏଁ ଜ୍ଞାନଟା ଦେବି ଯେ ତୁମେ ଇ ଲୋକର୍ କଥାଟା ମାନବ କହ? କାଏଁ କାଣା କହୁଛ କହ? ଆଉ ବେଶୀ ଗା କାଣା କହେବି ଗା? ଫେର୍ ଭି ଆଉ ଥରେ କହୁଛେଁ, ସର୍ବେଶ୍ୱର ଭାଇ ସ୍କୁଲର ମାଷ୍ଟର, ଆୱାଜ୍ ଉଠାବାର ଦରକାର। ରୁକୁସୁନା ବ୍ଲକର ଚେୟାରମ୍ୟାନ୍ ଏଖେନ୍ ଅଛେ କି ନାଇଁ ଏଟା କହି ନି ପାରେଁ, ଆଘେ ଥିଲା। ରୁକୁସୁନା ବି ଆୱାଜ୍ ଉଠାବାର ଜରୁରୀ ଆଏ। ନି ଉଠାବାର ଏଖେନ୍ ଯାକର୍ କେତେ। ତାରପରେ କେଦାର ଗୁଟେ ଡକ୍ଟର ଥିଲେ, ଏଖେନ୍ ଡକ୍ଟର ନିନ ବୋଧେ। କେଦାର ଡକ୍ଟର ବି ଆୱାଜ୍ ଉଠାବାର୍ ନିହାତି ଜରୁରୀ। ଆଉ କାଣା କହେମି, ଉମା ଦା ତ ଗୁଟେ ପାୱାର ଷ୍ଟାର, ପାୱାର ଷ୍ଟାର ଟିକେ ଦେଖାବାର୍ ଜରୁରୀ ଏ। ମଣ୍ଟୁ ସୁନା ଭି ଆଉ ମଣ୍ଟୁ ଛୁରିଆ ଭି। ଆଉ ମାନେ ବଡ଼୍ ବଡ଼୍ କଲାକାର ଅଛନ୍, ବହୁତ୍ ଅଛନ୍, ନାଁ ଖାଲି ନାଁ ଗୁରା ଧରଲେ ନି ହେ। ଯାଇକରି ଟିକେ ଝାଁକ୍ ଟିକେ ମାର ଯେ ନିଜର୍ ଜିନ୍ଦଗିରେ କାଲ୍କେ ହେଇପାରେ ବୋଲିକରି। ନିଜର୍ ଜିନ୍ଦଗିରେ କାଲ୍କେ ଯଦି ହେଇଗଲେ ଆମେ କାଣା କର୍ମା ବୋଲିକରି। ଆଉ କାଣା କହେବି, ଯୋଗେଶ ଯୋଜୋ, ଯେତେବେଲେ କୋଶଲ ରାଜ୍ୟର ଇଏ ଆସିଥିଲା, ଯୋଗେଶ ଯୋଜୋ ଏକଲା ହି ଷଣ୍ଢ ବାଗିର୍ ଉଠିଥିଲା। ଏଖେନ୍ ଭି ଟିକେ ଉଠ୍ ଭାଇ, କାଲ୍କେ ତୋର୍ ଛୁଆ ଯଦି ଭି ନିହା ହୁଏ ନା, କାଲ୍କେ ତୋର୍ ଛୁଆ ହେବା, ଧୀରେ ଧୀରେ ବଡ଼୍ ହେବା, ତୋର୍ ଛୁଆ ପ୍ରତି ଯଦି ଏନ୍ତା ଅନ୍ୟାୟ ହେବା, ତୁଇ କେନ୍ତା କରବୁ ହେତେବେଲେ? ଆରେ ଭାଇ, ଯେତେବେଲେ କୋଶଲ ଲାଗି ଚାଲିଥିଲା ବିବାଦ, ତୁଇ ଏଖା ଷଣ୍ଢ ଗୁଟେ ଥିଲୁ। ଏଖେନ୍ ଭି ତୋର୍ ଷଣ୍ଢପନ୍ତିଟା ଟିକେ ଦେଖା। କମ୍ ସେ କମ୍ ଯେଇ ନି ପାରଲେ କାଁ ହେଲା, ଭିଡ଼ିଓ କମ୍ ସେ କମ୍ ବନେଇକି ଦେଖା। ଆଉ କାଣା କହେବି, ଆଉ ବେଶୀ କିଛି ଆଉ କହେନି। ହେଇ କଥାକେ ଆଉ କେତେ ଥର କହେବି ଆଉ? ଲେକିନ୍ ତମେ ମାନେ ଉଲ୍ଟି ଆମ୍କେ ମନ୍କେ ଜଣାବାର୍ କଥା। ତୁମେ ଆଗର୍ ଧାଡ଼ିର ଲୋକମାନେ, ଆଉ ଆମେ କାହାର୍ନୁ ବୟସ୍ରେ ଭେଲ୍ ବଡ଼୍ ହେଇଥାଇ ପାରୁଁ, ଲେକିନ୍ ଇ ସୋସିଆଲ୍ ମିଡ଼ିଆ କି କ୍ରିଏଟର୍, ଭିଡ଼ିଓ କ୍ରିଏଟର୍ କି ସିଙ୍ଗର୍ କି କେନ୍ସି ଭି କଲାକାରୀରେ ଆମେ ତମର୍ ମନକର୍ନୁ ସାତ୍ ପଛେ ଆଉଁ। ତମେ ମାନେ ଆମ୍କେ ଇ ବିଷୟରାକ ଆଘେ ଜଣାବାର୍ କଥା। ଆଉ ଏଖେନ୍ ଯାକର୍ ବି ମୁଇଁ ଭିଡ଼ିଓ ବନାବାର୍କେ ବାଧ୍ୟ ଏଥିର୍ ଲାଗି ହେଲି ଯେ ଏଖେନ୍ ଯାକର୍କେ ଆମର୍ କେନ୍ସି ବି କଲାକାରର ଗୁଟେ ବି ଭିଡ଼ିଓ ନି ଆଏଲା। ଚାହେ କମେଡ଼ିଆନ୍ର ହଉ, ଚାହେ ସିଙ୍ଗର୍ର ହଉ, ଚାହେ ଆଉ ବି କେନ୍ସିଥିର୍ ହଉ, କି ନ୍ୟୁଜ୍ ବାଲାର, ନ୍ୟୁଜ୍ର ବାଲା ତ ଏନ୍ତା ଆସୁଛେ, ଲେକିନ୍ ନ୍ୟୁଜ୍ ତ ଗୋଦି ମିଡ଼ିଆ ଏ ନା, ବିକାବୁ ଏ, ବିକାବୁ ଏ, ବିକନେ ବାଲା ମିଡ଼ିଆ ଏ। ଏନ୍ତା ଅଛନ୍ କେତେଟା ମାନେ ଇମାନଦାର ମିଡ଼ିଆ ମାନେ, ଯେ ସେମାନେ ନେକ୍ କାମ୍ ନେ ସାଥ୍ ଦେସନ୍। ଲେକିନ୍ ଆମେ ଆଉ ମୁଇଁ କାଣା କହେବି, ତମେ ମାନେ ଲୋକେ ଇ ବିଷୟରେ ଜଣାବାର୍ କଥା, ସତର୍କ ହୁଅ, ପ୍ରୋଟେଷ୍ଟ କର, ପ୍ରୋଟେଷ୍ଟରେ ସାହାଯ୍ୟ କର, ସହଯୋଗ କର। କି ଯେଇ ନି ପାରଲେ କି ଆସି ନି ପାରଲେ ବି କମ୍ ସେ କମ୍ ଭିଡ଼ିଓ ଦ୍ୱାରା ହେଲେ ମାନେ ଆୱାଜ୍ ଉଠାଅ ବୋଲିକରି କହେବାର୍ କଥା। ଆମର୍ ପଶ୍ଚିମ ଓଡ଼ିଶାର, ମୁଇଁ ସେ ପୂର୍ବ ଓଡ଼ିଶାର କଥା ନି କହେବାର୍, କି ଆଉ ସେ ବମ୍ବେ, ମହାରାଷ୍ଟ୍ର, ବିହାର, ଦିଲ୍ଲୀ, ଝାରଖଣ୍ଡ, ରାଞ୍ଚି, ଇ କଥା ନି କହେବାର୍ ମୁଇଁ। ପଶ୍ଚିମ ଓଡ଼ିଶା ଖାସ୍ କରି କହୁଛେଁ ମୁଇଁ। ଦିଲ୍ଲୀ ନେ ହେଇଛେ ମାନେ ଆମର୍ ରାଜଧାନୀ ଏ ପରେ, ଆମର୍ ଦେଶର୍ ରାଜଧାନୀ ଦିଲ୍ଲୀ ଏ। ଆର୍ ସେନେ ନେଇକରି ବସେଇ ଦିଆହେଇଛେ ଧର୍ମେନ୍ଦ୍ର ପ୍ରଧାନକେ। ସାଲା। ଏତେ ଭି ନିଲଜ୍ଜିଆ ଏ ଯେ ଏଖେନ୍ ଯାକର୍ ଭି ଚୁପ୍ ଅଛେ ନ ସେ ଧର୍ମେନ୍ଦ୍ର ପ୍ରଧାନ ଭି। ଆଉ ଗୁଟେ କଥା ଭାଇ, ହେନେ କେନ୍ସି ଜାଗାରେ ବି ଯଦି ପ୍ରୋଟେଷ୍ଟ ଚାଲୁଛେ ନା, ସେନେ ଯଦି କେହି ଯଦି ବିଜେପିର ଯଦି ହାୱା ପାଇଗଲେ ନା, ଧୁମ୍ ମାର୍ ପଡୁଛେ, ହେଟା ବି ୟାଦ୍ ରଖିଥ। କିଏ ଯଦି ବିଜେପିର ଆଉ ବିଜେପି ହିସାବରେ ଯଦି ଯାଇଛ, ବିଜେପିର ଯଦି ଚିହ୍ନ ବର୍ଣ୍ଣ ଦେଖଲେ ନା, ହେନେ ଧୁମ୍ ମାର୍ ପଡୁଛେ, ହେଟା ବି ୟାଦ୍ ରଖିକିରି। କେନ୍ସି ପ୍ରୋଟେଷ୍ଟ ଠାନ୍କେ ଯାଉଛ, ମାନେ ତର୍କିକିରି ଯିବ। କେହି ଯଦି ବିଜେପିର ହେଲେ ଇଟା ୟାଦ୍ ରଖିଥ। ବିଜେପିର ଯଦି କିଛି ଭି ଚିହ୍ନ ବର୍ଣ୍ଣ ଦେଖଲା ମାନେ ମାର୍ ପଡ଼ଲାନ। ଆଉ କାଁ କହେବି, ଯେନ୍ ହିନ୍ଦୁ ମୁସଲିମ୍, ହିନ୍ଦୁ ମୁସଲିମ୍ କରସନ୍ ଯେ, ହେଇ ସାଲା ଚମାର୍ ମୋଦି ହିନ୍ଦୁ ମୁସଲିମ୍ କରିଛେ ନା, ଆଉ ଲୋକମାନଙ୍କୁ ଭଡ଼କେଇଛେ। ସେ ତ ଭ୍ରାନ୍ତ କରିଦେଇକରି ସେ ଏତେ ସବୁ କାଣ୍ଡଟା କରିଦେଇଛେ। ଯେତେବେଲେ ଇ ପ୍ରୋଟେଷ୍ଟ ନେ ମାନେ ଗୁଣ୍ଡା ପୁଲିସ୍ ହୁଅନ୍ତ କି ବିଜେପିର ଦଲାଲ ପୁଲିସ୍ ହୁଅନ୍ତ କି ଜାଣା ବି ହୁଅନ୍ତ କି ଭଡ଼ାଦିଆ ପୁଲିସ୍ ହୁଅନ୍ତ, ଏମାନେ ଯେତେବେଲେ ଲାଠି ଚାର୍ଜ କଲେ भगदड़ हो रही थी, इन्होंने मंदिर का गेट बंद कर दिया, जबकि आंसू गैस के गोले ताके जा रहे थे। स्किन ऐसे जल रही थी हमारी सबकी। ହେ ଜାଗାରେ पानी की जरूरत थी वहाँ पे, तो इन्होंने, इनके इतने गंदे रूल की वजह से इन्होंने मंदिर बंद कर दिया वहाँ पे। हमारी सिर्फ दो धर्मांतर ने, जिसने भी हमारी जो मदद करी है, एक गुरुद्वारे ने और एक मस्जिद ने। मैं दिखा दूंगा आपको, यहीं पर ही पास में जब हम प्रोटेस्ट में थे ना, हिस्से में थे, तो तब इन्होंने ऐसा गेट बंद करा। ଛୋଟ ଛୋଟ ଛୁଆ ନି କମ୍ 16, 17, 18 ବର୍ଷ ଛୁଆ ମାନେ କେଡ଼େ କେଡ଼େ। और गुरुद्वारे का गेट खुला ही हुआ था, जबकि मंदिर का गेट तो खुला रहना चाहिए। ଯେନ୍ ବଜରଙ୍ଗ ବଲି ମନ୍ଦିର କାଣା ଅଛେ, ସେନର୍ ଶଲା ମାନେ ହିନ୍ଦୁ ଧର୍ମର ମନ୍ଦିରକେ ଗେଟ୍ ଖାପି ଦେଲେ ବୋଲେ, ହେଲେ ମାନେ ବିବାଦ ମାନେ କାହାର ଭିତରେ ଅଛେ, ମାନେ ହକାର୍ କାହାର ଭିତରେ ଅଛେ? ଆମେ ନି ଜାନୁ ଲେଖେ, ଆମେ ନି ଦେଖି, ଯେନ୍ତା କି ଆକ୍ସିଡେଣ୍ଟ ହେଇଗଲେ ଲୋକ୍ ଖାପି ହେଇସନ୍, ଧୁପି ହେଇସନ୍, ଆମେ ନି ଦେଖି କାଁଜେ, ଆମେ ନି ଜାନି କାଁଜେ ଏନ୍ତା ବୋଲେସନ୍। ଇ ହିନ୍ଦୁର ପରମ୍ପରାଟା ଏଟା। ଶିଖ୍ ଯଦି ଖୋଲି ଦେଇ ପାରଲା ହିନ୍ଦୁ, ମୁସଲିମ୍, ଶିଖ୍, ଇସାଇର ଛୁଆମାନକର୍ ଲାଗି ତାଙ୍କର୍ ଗେଟ୍ ଖୋଲି ଦେଇ ପାରଲା, ମୁସଲିମ୍ ଯଦି ଗେଟ୍ ଖୋଲି ଦେଇ ପାରଲା, ହିନ୍ଦୁ ମାନେ କାଁ ହେଲା ଯେ ମନ୍ଦିରକେ ବନ୍ଦ କରିଦେଲେ? ଆର୍ ସେଥି କହେବେ ଆମେ ହିନ୍ଦୁ ରାଷ୍ଟ୍ର ବନାମୁ, ହିନ୍ଦୁ ରାଷ୍ଟ୍ର ବନାମୁ ବୋଲିକରି। ମୋର୍ ଘଣ୍ଟା ହିନ୍ଦୁ ରାଷ୍ଟ୍ର ବନାବ। କେତେ ଇଟା ହିନ୍ଦୁ ରାଷ୍ଟ୍ର ବନାଲନ? ଏତେ ଏତେ ନିରୀହ, ମତେ ଭାବିଦେଲେ ନା ବହୁତ ଗୁଲଗୁଲା ଲାଗୁଛେ। ମାନେ ଖାନା ପିନା ବି ଲୋକକେ ଭଲ୍ ବି ନି ଲାଗ୍ବାର୍ ଆକ୍ଚୁଆଲି। ଖାଉଛେଁ ଏକା ଖାଏବାର୍ ଲାଗି ସେ ଜୀବନ। ହେ ଯେନ୍ ଛୁଆମାନେ ନି ଖାଏବାର୍, ପୁରା ଭୋକ୍ ହଡ଼ତାଲ୍ ଥି ରହିଗଲେ, ସେମାନେ କେନ୍ତା ରହୁଥିବେ? ଇଠାନେ ଘରେ ଅଛେଁ ବୋଲିକରି ଏନ୍ତା ମୁଇଁ କେନ୍ସି ଦି ଯାଇ ନି ପାରବାର୍, ଆସି ନି ପାରବାର୍ ବୋଲିକରି ମାନେ ଖାଇ ଦଉଛେଁ, ମାନେ କିନ୍ତୁ ସେ ଜାଗାରେ ରହେଲେ ମୁଇଁ ବି ହେନ୍ତା ନ ରହିଯିତି। ମାନେ ଏତେ ହଦ୍ ତକ୍ ଗିରିଗଲା ସରକାର ଯେ, ମାନେ ନିଜର୍ ଗଲତିକେ ଲୁକାବାର୍ ଲାଗି ହଜାରେଟା ଲାଖେଟା ଗଲତି କରିଦେଲା। ନିଜର୍ ଗଲତିକେ, ଗୁଟେ ଗଲତିକେ ଲୁକାବାର୍ ଲାଗି ଲାଖ୍ ଲାଖ୍ ଗଲତି କରିଦେଲା। ବୋଲେ ହେଟାକେ ସରକାର ବୋଲିକି ରଖବ କେଁ? ଉମା ଦା, ଧର୍ମେନ୍ଦ୍ର ପ୍ରଧାନ ଲାଗି ତ ଗୀତ୍ ଗାଇଥିଲୁ, ମୋଦି ଲାଗି ଗୀତ୍ ଗାଇଥିଲୁ, ମୋଦି ଜି କି ଗ୍ୟାରେଣ୍ଟି, ଇଟା ଗ୍ୟାରେଣ୍ଟି ଆଏ କେଁ? ଏଖେନ୍ ମୁହଁ ଖୋଲ୍ ଜଲଦି। ଆଉ କାଣା କହେବି, ଆଉ ବେଶୀ କିଛି ନି କହେନ। ଭିଡିଓଟା ବହୁତ ଲମ୍ବା ହେଇଯିବା, ଲୋକ୍ ଦେଖନ୍ ଭି ନି ବେଶୀ ଭିଡିଓ ଲମ୍ବା ହେଇଗଲେ। ଇ ଭିଡିଓନେ ମୁଇଁ ଯଦି ଆବାଜ୍ ଉଠେଇଛେଁ, କହିଛେଁ, ତମକେ ମନକେ ଯଦି ସବକେ ଯଦି ଭଲ୍ ଲାଗିଛେ, ପଶ୍ଚିମ ଓଡ଼ିଶାର ଲୋକ୍ ହଉ କି କେହି ଯଦି ଦିଲ୍ଲୀର ହଉ କି ମୁମ୍ବାଇର ହଉ କି ବିହାରର ହଉ କି ରାଞ୍ଚିର, ଝାରଖଣ୍ଡର ହଉ କି ହରିୟାଣାର କେନ୍ସିର ବି ହଉ, ଯଦି କେହି ଯଦି ଓଡ଼ିଆ ଯଦି ବୁଝି ପାରୁଛ, ଯଦି ତମକେ ମନକେ ଭିଡିଓ ଯଦି ଭଲ୍ ଲାଗିଛେ ବୋଲେ ଭିଡିଓକେ ମୋର୍ ଦବେଇକିରି ସେୟାର କର ଯେ ମୁଇଁ ଯେତ୍କି ଯେତ୍କି ମନକର୍ ଲାଗି ଭିଡିଓଟା ବନାଲି, ଆମର୍ ପଶ୍ଚିମ ଓଡ଼ିଶାର, ଖାସ୍ କରି ପଶ୍ଚିମ ଓଡ଼ିଶାର ଲେଜେଣ୍ଡସ୍ କଲାକାର ମାନକର୍ ଲାଗି ଭିଡିଓଟା ବନେଇଛେଁ, ତାଙ୍କର୍ ଠାନ୍କେ ଇ ଭିଡିଓଟା ନିହାତି ସୁନିଶ୍ଚିତ ପହୁଞ୍ଚାଅ। ଯେନ୍ତା ହେଲେ ପହୁଞ୍ଚାଅ ତାଙ୍କର୍ ଠାନ୍କେ। ଇ ଭିଡିଓ ତାଙ୍କର୍ ଠାନ୍କେ ପହୁଞ୍ଚାଅ ଯେ ସେମାନେ ଜାନୁନ୍। ଭିଡିଓ ଯଦି ନି ପହୁଞ୍ଚାବ, ତମେ ମାନେ ସେୟାର ନି କରବ, ହେଲେ ଆଉ ଲୋକମାନେ କେନ୍ତା ଜାନବେ? ହଁ, ମୋର୍ ଗୋଟେ ଛୋଟିଆ ଚ୍ୟାନେଲ୍ ଏ, ନୂଆ ଚ୍ୟାନେଲ୍ ଏ, ଲେକିନ୍ ଫେର୍ ବି ମୁଇଁ ରିକ୍ୱେଷ୍ଟ କରୁଛେଁ ଯେ ତମେ ମାନେ ଦର୍ଶକ ମାନକେ ସବକେ ରିକ୍ୱେଷ୍ଟ କରୁଛେଁ, ତମେ ମାନେ ମୋର୍ ଭିଡିଓକେ ସେୟାର କର, ବହୁତ ମାତ୍ରା ଥି ସେୟାର କର, ଯେନ୍ତା କି ଖାସ୍ କରି ତ ଆମର୍ ଉମା ଦା, ରୁକୁ ସୁନା, ମଣ୍ଟୁ ଭାଇ, ସର୍ବେଶ୍ୱର ଭାଇ, ଯେତ୍କି ବି ବଡ଼୍ ବଡ଼୍ ସିଙ୍ଗର୍ ମାନେ ଅଛନ୍, ଆଉ ବଡ଼୍ ବଡ଼୍ କ୍ରିଏଟର୍ ମାନେ ଅଛନ୍, ଟିଙ୍କୁ ଟିଙ୍ଗାଲୁ, କେଦାର ପଟେଲ, ମନ ପଟେଲ, ମିଷ୍ଟର ଚାନ୍ଦ, ଆମର୍ ଇ ପଶ୍ଚିମ ଓଡ଼ିଶାର ଏତ୍କି ତ ବେଶୀ ମାର୍କେଟ୍ ଅଛନ୍ କିରା। ଆଉ ତାଙ୍କର୍ ନିକେ ଇ ଭିଡିଓଟା ଯେନ୍ତା ହେଲେ ପଠ, କେନ୍ସି ହାଲତ୍ ନେ ହେଲେ ପଠ, ଯେ ମାନେ ଦେଖବେ ଆଉ ଜାନବେ ଟିକେ। ଯଦି ଭେଲ୍ ଶୁଇ ପଡ଼ିଛନ୍, ଟିକେ ଚେତବେ, ଜାଗି ରହେବେ। ଭିଡିଓକେ ଜରୁର ସେୟାର କର, ଜରୁର ସେୟାର କର, ସେୟାର କର ଆଉ କମେଣ୍ଟ ବି କର ଆଉ ଲାଇକ୍ ଟେ ନିଶ୍ଚୟ କରବ ଭାଇ, ଲାଇକ୍ ଟେ ଯେନ୍ତା ହେଲେ କରବ ଆଉ ସବସ୍କ୍ରାଇବ୍ କର, ସବସ୍କ୍ରାଇବ୍ କର, କର ମାନେ କର କି ନି କର, ସବସ୍କ୍ରାଇବଟା ଯେନ୍ତା ହେଲେ କରବ ଆଉ ଘଣ୍ଟି ବଟନ୍ଟା ଯେନ୍ତା ଦବେଇ ଦବ, ଯେନ୍ତା ଠନ୍ ବଲବା, ଯେତେବେଲେ ଫେର୍ ଭିଡିଓଟେ ଯେତେବେଲେ ଅପଲୋଡ଼ କରବି ନା, ହେତେବେଲେ ଭିଡିଓଟା ତୁମର୍ ପାସ୍କେ ସ୍ଲୋ କରି ପହଞ୍ଚିଯିବା। ଯେନ୍ତା ଫେର୍ ଏନ୍ତା ଭିଡିଓଟେ ଗୁଟେ, ଫେର୍ ଆଉ କେନ୍ ଭିଡିଓଟେ ଗୁଟେ ନେଇକିରି ଆସ୍ବି। ହେତ୍କି ତକ୍କେ ମୁଇଁ ଆଉ କିଛି ନି କହେପାରେ, ହେତ୍କି ତକ୍କେ। ବେଶୀ ବେଶୀ କହେଲେ ବହୁତ ଲମ୍ବା ହେଇଯାଉଛେ ଭିଡିଓ, ବହୁତ ହେଇଯାଉଛେ, ହେଲା, ଭିଡିଓ ବହୁତ ଲମ୍ବା ହେଇଯାଉଛେ, ଆଉ ବେଶୀ କିଛି ନି କହେଁ। ହେତ୍କି ତକ୍କେ ଭିଡିଓ ଲାଇକ୍ କର, ସେୟାର କର, କମେଣ୍ଟ କର, ଆଉ ସବସ୍କ୍ରାଇବ୍ କରିକରି ଘଣ୍ଟି ବଟନ୍ ଯେନ୍ତା ହେଲେ ଦବାବ। ହଜାରେ ଥର କହୁଛେଁ, ଥର ଥର କହୁଛେଁ। ହେତ୍କି ତକ୍କେ ବନ୍ଦେ ମାତରମ୍, ଜୟ ହିନ୍ଦ।